ଶରତ ଦାଦାକେ ଭେଟିଛେଁ ଆଉ କାଣା କହିଦେଲେ ଯେ ମୁଇଁ ଏନ୍ତା ଟିକେ ହସିଦେଲି ଯେ ଚାଲ ତମକେ ମାନକେ ବତାବି। ସୋ ହେଲୋ ଗାଇସ୍, ସମସ୍ତଙ୍କୁ ମୋର୍ ଜୁହାର। କେନ୍ତା କେନ୍ତା ଅଛ ସଭେ? Welcome to more new vlog. Video ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ କାହିଁ ବାହାରୁଛେଁ ମୁଇଁ, ଚାଲ। ତ ମୋର୍ ଦିଅର୍ ସଙ୍ଗେ ମୁଇଁ ବାହାରଲି। ଆଉ ଦେଖ, ମୌସମ କେତେ ସାଫ ନଜାରା କରୁଛେ, କେତେ ସୁନ୍ଦର ଭ୍ୟୁ ଅଛେ। ତ ଇଟା ମୁଇଁ ବାହାରଲି ମୋର୍ ବେଷ୍ଟି ଘର୍। ତ ଇଟା ମୁଇଁ ତାଙ୍କର୍ ଘର୍ ପହଞ୍ଚି ବି ଗଲି। ଆଉ ଦେଖ, ଇଟା ମୋର୍ ଦିଅର୍ ଇଟା ବାହାରେ ଖାଡ଼ା ହେଇଛନ୍, ମତେ ନେଇ ଛାଡ଼ିଥିଲେ। ତ ଭିତରେ କାଁ କରୁଛେ ମୋର୍ ସାଙ୍ଗ, ଚାଲ ଦେଖମା। ତ ଇଟା ମୋର୍ ଦିଦି ଗୁଟେ ଶୋଇଛେ, ଇଟା ମୋର୍ ବେଷ୍ଟି ଦେଖ କାଣା କରୁଛେ ଯେ, ଆଉ କେତେ ଖୁସି ବି ହେଇଯାଉଛେ ମୁଇଁ ଆଇଛେଁ ବୋଲି। ତ ଇଟା ଆମେ ବାହାରଲୁ ଯାତ୍ରା ଦେଖି, ପାହାଡ଼ ଯାତ୍ରା, ଯେନ୍ଟା କି ଆମେ ବରପାଇନ୍ ପାଖୁ ଯାଉଛୁଁ, ବରପାଇନ୍ ପାଖୁ ଯିମୁ। ଯେନ୍ଟା କି ଏଇଟା ମୋର୍ ଜନସା, ସେଟା ମୋର୍ ବେଷ୍ଟି, ଆଉ ଇଟା ଆମେ ସଭେ ବାହାରିଲୁ ଯାତ୍ରା ଦେଖି, ପାହାଡ଼ ଯାତ୍ରା। ତାକି ଆମେ ବରପାଇନ୍ ବାଟୁ ଯିମୁ, ଚଢ଼ମୁ ପାହାଡ଼ ଉପରେ, ଆଉ ଦେଖାବି ତୁମକେ ମାନକେ ଉପରର ଭିଡ଼ିଓ ହେଲା। ତ ଇଟା ଦେଖ, ବାଇଗନ୍ ବୁଡ଼ବାକି, ଆଉ ଇଟା ଆମେ ଧରଲୁ ଲେଫ୍ଟ ରାସ୍ତା। ତ ଆମେ ମାନେ ଟିକେ ସ୍ପିଡ଼ ଗାଡ଼ି ଚଲଉଥିଲେ ତ ଆମେ ଡରୁଥିଲୁ, ବେଲେ ମୁଇଁ ସବୁ ଗାଡ଼ି ଚଲେଇ ପାରସି, ନି ଡର କହିକିରି କହେଲେ, ବେଲେ ଟିକେ ଜୀବନକେ ଶାନ୍ତି ମିଲଲା। ତ ଇଟା ଦେଖ, ଆମେ ଢୁକି ଗଲୁ ଯେନ୍ଟା ବରପାଇନ୍। ଆଉ ଇଟା ଦେଖ, ଆମେ ପହଞ୍ଚି ଗଲୁ। ଗାଡ଼ି ଦେଖ ବାହାରେ ଇଟା ବିନା ଟିକେଟ୍ ବାଲା, ଆଉ ଟିକେଟ୍ ବାଲା ଭିତରେ ଦେଖ ଗାଡ଼ି କେତେ ଅଛେ ଯେ ପୁରା ଏତେ ଭିଡ଼ ହେଇଥିଲେ ନା ଦିମାଗ ଖରାପ ପୁରା। ନେଟୱାର୍କ ନି ପାଉଥିଲା ନା କିଛି ନି। ତ ଆମେ ଇଟା ଦେଖ ଚାଲି ଚାଲିକିରି ଯାଉଛୁ ସଭେ। ତ କାଦୁଅ ଚିକଲ୍ ବି ଥିଲା, ଦେଖ କେନ୍ତା କାଦୁଅ ଚିକଲ୍ ଥିକିନି ଗଲୁ। ଆଉ ଇଟା ଯାଉଛୁ, କାଏଁ କି ଆମର୍ ପୁରା 3 ବି ବଜି ଯାଇଥିଲାନ। ଆଉ ପ୍ରାୟ ଲୋକ୍ ଉତରିକିରି ଆସୁଥିଲେ, ଆଉ ଆମେ ଏଛେନ୍ ଯାଉଥିଲୁ ଦେଖ। ତ ଇଟା ଏନେ ବହୁତ ସାମାନ ଉପରେ କା ବି ଚଢ଼େଇଥିଲେ କହ। ତ ଇଟା ଟିକେ ତଲ୍ ର ଏ, ଉପରେ ତ ନି ଚଢ଼ି। ଆଉ ଏତେ ଭିଡ଼ ଦେଖ ଇଟା। ଆଉ ଏନେ ପ୍ରୋଗ୍ରାମ ବି ହଉଥିଲା, ତ ପ୍ରୋଗ୍ରାମ ଲାଗି ବହୁତ ଭିଡ଼ ଗା, ବହୁତ ଭିଡ଼ ପୁରା। ନି କହ, ଏତେ ପ୍ରକାର ଭିଡ଼ ଥିଲେ ଯେ, ପ୍ରୋଗ୍ରାମ ତ ପ୍ରୋଗ୍ରାମ, ବହୁତ ଲୋକ୍ ନାଚୁ ବି ଥିଲେ। ଆଉ ଇଟା ଦେଖ, ଆମେ ଯାଉଛୁଁ ଉପରେ, ଏଛେନ୍ ଚଢ଼ୁଛୁଁ। ଏତେ ଥକା ଲାଗୁଥିଲା ଯେ ଘାଏ ତ ପୁରା ଶୋଇ ପଡ଼ତି ଲେଖା ଲାଗୁଥିଲା। ଆଉ ଇଟା ଦେଖ, ଭିଉ ତାର କେତେ ସୁନ୍ଦର ଅଛେ। ଏଟା ଡୁଡ଼କାବାହାଲ ଡ୍ୟାମ୍ ଏ, ଯେନ୍ଟା କି ହାଥିଆ ନାଲା କହେସନ୍ ତୁମକେ ମାନକେ। ଆଉ ମତଲବ ଆଗେ ଯାଇକିରି ଦେଖଉଛେଁ, ଦେଖ ଇହାଦେ ଡୁଡ଼କାବାହାଲ ଡ୍ୟାମ୍ ଦିଶୁଛେ, ଯେନ୍ଟା କି ହାଥିଆ ନାଲା କହେସନ୍। ପାହାଡ଼ ଉପରୁ ପୁରା ଦିଶୁଥିଲା ମସ୍ତ ଭିଉ ପୁରା। ନଜାରା ଦେଖ କେତେ ସୁନ୍ଦର କରିଛେ। ଆଉ ଏଟା ଆମେ ପାହାଡ଼ ପର୍ବତ ପୁରା, ଟିକେ ଯଦି ଖିସକି ଗଲ ମାନେ ସିଧା ତଲେ ହାଡି ପସଲି ଏକ ହେଇଯିବା ସବୁ। ତ ସାଙ୍ଗସାଥି ଗୁରାକେ ଗୁଟେ ଗୁଟେ ଭେଟି ପକଉଥିଲୁ, କଥା ବି ଲାଗି ପକଉଥିଲୁ। ଆଉ ଏଟା ଆମେ ନିଜେ ନିଜେ ଯାଉଥିଲୁ। ତ ଦେଖ, ଏଟା ଆମେ ଯାଉଛୁ ଏଛେନ୍। ଥକା ଲାଗୁଥିଲା ଘାଏଁ ଘାଏଁ, ତ ମୁଇଁ ବସି ପକଉଥିଲି, ସେଟା ତ ଭିଡ଼ିଓ ନି କରି। ବାକି ଏତେ ଦୂର ଆଇଛେଁ ଆଉ ଛାଡ଼ିଦେବି, ମହାପୁରୁକେ ଦର୍ଶନ ନି କରେ ଆଉ କହିଲି। ଆଉ ଏଇଟା ଦେଖ, ଇନେ ନା ଯେ ନଡ଼ିଆ ଫୁଟେଇ ଦଉଥିଲେ ନା, ସେ ପଇସା ମାଗୁଥିଲେ କହ ତ, ଲେକିନ୍ ଆମେ ଫୁଟେଇ ଦେଲୁ ବେଲେ ଗାଲି ଲାଗୁଥିଲେ। ଏଇଟା ଦେଖ, ମହାପୁରୁ ନେଇନେ ମୁଇଁ ଆସିଥିଲି। ଦେଖ, ଏଟା ଖୁବ୍ ଲୋକ୍ ମାନସିକ୍ କରିଥିଲେ, ତ ଯାହାର ଯାହାର ମାନସିକ୍ ପୂରଣ ହେସି, ସେ ଦେସନ୍ ଇନେ ନଡ଼ିଆ ଫେର୍, ଆଉ ମା'କେ ଫେର୍ ଚଢ଼ାସନ୍। ତ ମୁଇଁ ଦର୍ଶନ କରି ପକାଲି। ଆଉ ଏଇଟା ଦେଖ, ଭିଡ଼ କେତେ ହେଇଛନ୍ ଉପରେକା। ଏଇଟା 4 ବଜେର ଟାଇମ୍ ଥିଲା। ଏଇଟା ଆମେ ଫିର୍ ଦର୍ଶନ ଦୁର୍ଶନ କରି ପକାଲୁ ଆଉ ଫିର୍ ଉତରୁଛୁଁ ଏଇଟା। ତ ଏଇଟା ଦେଖ, ମୋର୍ ବେଷ୍ଟି ଆଉ ମୁଇଁ, ସେ ନି ଦେଖବାର୍ କି ମୁଇଁ ଭିଡ଼ିଓ ବନଉଛେଁ କହିକିରି। ମତେ ଗାଲି ଲାଗୁଛେ, ଭିଡ଼ିଓ ତୁଇ ବନଉଛୁ, ମତେ ନି କହେବାର୍ କହୁଛେ। ତ ଏଇଟା ଦେଖ, ଲୋକ୍ ଗୁରା କେନ୍ତା ସାମାନ ଉତରଉଛନ୍। ଦେଖ ୟାର୍, ଏତେ ଦୂର୍ ଚଢ଼ଉଛନ୍, ଧନ୍ୟ ତାଙ୍କର୍ ଜୀବନ। ଆମେ ତ ନିଜେ ଏକଲା ଯିବାର୍ ଲାଗି କେତେ ମୁସ୍କିଲ୍। ଆଉ ପିଲାକେ ଦେଖ କେନ୍ତା ଦୌଡ଼ୁଛେ ଯେ, ପଡ଼ଲା ହେଲେ ଖାଲି କେନ୍ତା ହେବା ଭାବ। ତ ଏଇଟା ଦେଖ, ଅଧା ଅଧା ଦୂର୍ ଖାଡ଼ା ହେତେଲ୍, ଖାଡ଼ା ହେତେଲ୍ ଆମେ ଯାଉଛୁଁ। ଆଉ ଏଇଟା ପହଞ୍ଚିଗଲା ତଲର୍ ଭିଉ। ଏଇଟା ଆମେ ପହଞ୍ଚି ଗଲୁ ତଲକେ। ଆଉ ଦେଖ କେନ୍ତା ନାଚୁଛନ୍ ଯେ ଦେଖ। ମତେ ବି ଲାଗୁଥିଲା ନାଚିକା ଯେ, ବଟ୍ କାଁ କରବ, ଟୁକେଲଟା ବାଉଡ଼ି ହଉଛି କହେବେ ତ, ସେଥିର୍ ଲାଗି ମୁଇଁ ନି ନାଚି, ବଟ୍ ନାଚିକି ତ ମନ୍ ଲାଗୁଥିଲା। ତ ଏଇଟା ଦେଖ, ଇନେ ସବୁ ଆମେ ସାଙ୍ଗସାଥି ଗୁରାକେ ସବକେ ହଜେଇ ଦେଇଥିଲୁଁ, ଖାଲି ମୋର୍ ବେଷ୍ଟି ଆଉ ମୁଇଁ ସାଙ୍ଗେ ଥିଲୁଁ। ତ ସବକେ ମାନକେ ଖୁଜୁଥିଲୁଁ ଯେ ନି ପାଉ। ଶରଦାକେ ଭେଟଲି ତ ଫଟୋ ଗୁଟେ ହେମା କହିଲି, ଫଟୋ କରୁଥିଲି ଯେ ଭିଡିଓ ହେଇଗଲା। ବେଲେ ଏନ୍ତା ଚାଲି ଚାଲି ଯିମା କାଏଁ ବୋଇଲେ, ବେଲେ ହସିଦେଲି। ଯିବାର୍ ଲାଗି ଫେର୍ ବାହାରିଥିଲୁଁ। ରୁଦ୍ରପାର ଆମର ଅନ୍ଧାର ହେଇଯାଇଥିଲା, ତ ଇଟା ପଲଉଛୁଁ। ଦେଖ, ବର୍ଷା ବି ଦଉଛେ। ଭିଡିଓ ଭଲ ଲାଗିଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ।